ଜୁହାର ଦର୍ଶକ ବନ୍ଧୁ, ଆମର୍ ବରଗଡ଼ ଜିଲ୍ଲା ତଥା ପଶ୍ଚିମ ଓଡ଼ିଶାର ଲାଗି ଗୁଟେ ଗୌରବର ବିଷୟ ସୃଷ୍ଟି କରିଛେ। ବରଗଡ଼ ଜିଲ୍ଲା ଅନ୍ତର୍ଗତ ଅମାଭନା ବ୍ଲକରେ ଆସୁଥିବାର ଉତ୍ତମ ପଞ୍ଚାୟତ ତଥା ଉତ୍ତମ ଗାଁରେ ଗଜଲକ୍ଷ୍ମୀ ପୂଜା କମିଟି ଆର୍ ଅଟଲ ପରିବାରର ମିଳିତ ଆନୁକୂଲ୍ୟରେ ଗୁଟେ ରକ୍ତଦାନ ଶିବିର ଗତକାଲି ଅନୁଷ୍ଠିତ ହେଇଯାଇଛେ ଉତ୍ତମ ଗାଁରେ। ସେହି ଜାଗାକେ ଆମକୁ ନିମନ୍ତ୍ରଣ କରିଥିଲେ, ଆମେ ଯାଇଥିଲୁ ଯେ 352 ୟୁନିଟ ବ୍ଲଡ କଲେକ୍ସନ କରି କରି ବରଗଡ଼ ଜିଲ୍ଲାରେ ରେକର୍ଡ ସୃଷ୍ଟି କରିଛେ ଆମର ଉତ୍ତମ ଗାଁ ଆଜ୍ଞା। ଉତ୍ତମ ଗାଁଟା ଉତ୍ତମ ପଞ୍ଚାୟତ ବି ହେ ଅମାଭନା ବ୍ଲକର। ସେହି ଜାଗାରେ ସେହି ରକ୍ତଦାନ ଶିବିରକେ ଉଦ୍ଘାଟନ କରି ଆସିଥିଲେ ଅମାଭନା ଥାନା ଅଧିକାରୀ। ସେ ଜଣେ ମୋର ଭଲ ବନ୍ଧୁ ମଧ୍ୟ ଆନ୍। ସେ ନିଜେ ଗୁଟେ ଇତିହାସ ସୃଷ୍ଟି କରିଛନ୍, ପୋଲିସ ବର୍ଦ୍ଦିର ଲାଜ ରଖିଛନ୍, ଆର୍ ତାକର ଟିକେ ବି ଶରୀର ଭିତରେ ଘମଣ୍ଡ ନାଇଁ ଯେ ମୁଇଁ ଗୁଟେ ଥାନାର ଭାରପ୍ରାପ୍ତ ଅଧିକାରୀ ଆଏ ବୋଲିକରି। ତାକର ଷ୍ଟାଫ ଆର୍ ସେ ନିଜେ ମଧ୍ୟ ସେହି ବ୍ଲଡ ଡୋନେସନ କ୍ୟାମ୍ପରେ ରକ୍ତଦାନ ଦେଇଛନ୍। ଆମର ତରଫରୁ ଆମେ ଅଶେଷ ଧନ୍ୟବାଦ ଦଉଛୁ ଉତ୍ତମ ଗାଁର ଗଜଲକ୍ଷ୍ମୀ ପୂଜା କମିଟି ତଥା ଅଟଲ ପରିବାରକେ। ଆର୍ ସବୁଠୁ ଖୁସିର ବିଷୟ ଆପଣମାନଙ୍କର ସାମ୍ନାରେ ପ୍ରମାଣ ରହେବା ଯେ ଯେନ୍ ପ୍ରକାର ଇଜ୍ଜତଟେ ଆମକୁ ଦେଇଛନ୍, ଆମର ଗାଡ଼ି ନିକେ ଆନି ଛାଡ଼ିଛନ୍, କମିଟିର ସମସ୍ତେ ସେ ସାଙ୍ଗେ ଅଛନ୍। ଆମର ଶ୍ମଶାନ ବନ୍ଧୁ ଯେ ଅଛନ୍ ଆଜ୍ଞା, ସଂଘମିତ୍ରା ପଟେଲ, ସମାଜ ଲାଗି ନିଜର ଜୀବନକେ ଯେ ସବୁବେଲେ ଜଲାଞ୍ଜଲି ଦେତେଲ ଆସିକରି ଗୁଟେ ନାରୀ ଜାତର ଗର୍ବ ଆର୍ ଗୌରବ ସୃଷ୍ଟି କରିଛନ୍ ଆପଣମାନଙ୍କର ସାମ୍ନାରେ। ଦିନ ଆର୍ ରାତ ଗୁଟେ କରି ଅଜଣା ଶବ ପୁଡ଼େଇ କରି ସମାଜର ଗୁଟେ ଅନନ୍ୟ ଉଦାହରଣ ସୃଷ୍ଟି କରିଥିବାର ସଂଘମିତ୍ରା ପଟେଲ, ତାକର ଗ୍ରୁପ, ଆମର ଉତ୍ତମ ଗାଁର ପୂଜା କମିଟିର ଭାଇମାନେ ସମସ୍ତେ ଆମକୁ ଗାଡ଼ିକେ ଆନି ଛାଡ଼ି କରି ଯେନ୍ ପ୍ରକାର ଆମକୁ ଇଜ୍ଜତ ଟିକେ ପ୍ରଦାନ କରିଛନ୍, କୋଟି କୋଟି ଟଙ୍କାର ଇଜ୍ଜତ ଦେଇଥିବାରୁ ମୁଇଁ ହାତ ଯୋଡ଼ି କରି ପ୍ରଣିପାତ କରଛେଁ, ନତମସ୍ତକ କରି କରି। ତାକର ମାନଙ୍କର ସମସ୍ତଙ୍କର ପରମାୟୁ ଭଗବାନ ଦେଇଥଉନ୍। ଆର୍ ଇ ପ୍ରକାରେ ସମାଜ ଲାଗି ତାକର ଜୀବନକେ ଏନ୍ତା ଆଗକେ ରଖିଥଉନ୍। ରକ୍ତଦାନ ଯେ ମହତ୍ ଦାନ ଆଜ୍ ପ୍ରମାଣ କରିଛେ। ଆର୍ ସେହି ଜାଗାକେ ନିଜର ବହୁମୂଲ୍ୟ ସମୟ ଟିକେ ବାହାର କରି କରି ଦିଲ୍ଲୀନୁ ଫିରି କରି କାର୍ଯ୍ୟ ବ୍ୟସ୍ତତା ଭିତରେ ଆମର ଭଟଲି ନିର୍ବାଚନ ମଣ୍ଡଳୀର ଉଦୀୟମାନ ରାଜନୀତିଜ୍ଞ ତଥା ଆମର ସମସ୍ତଙ୍କର ଦୁଃଖ ସୁଖର ସାଥୀ, ଆମର ପ୍ରିୟ ଏମଏଲଏ ଇରାଶିଷ ଆଚାର୍ଯ୍ୟ ବାବୁ ସମୟ ବାହାର କରି କରି ଆସୁନ୍ ସେ ଆର୍ ସିଧାସଳଖ ସେନକେ ଯାଇକରି ଆମର ଯୁବ ପ୍ରତିଭା ମାନକୁ ଉତ୍ସାହିତ କରିଛନ୍। ଆଗକେ ଦେଖିନୁ ଯେ ପ୍ରତ୍ୟେକ ଜିନିଷର ପ୍ରମାଣ ଆପଣମାନଙ୍କର ସାମ୍ନାରେ ଆମେ ରଖୁଛୁ। ଆର୍ ପୁଣି ଥରେ ନତମସ୍ତକ ମୁଇଁ ପ୍ରଣାମ କରୁଛେଁ ଉତ୍ତମ ଗାଁର ଅଟଲ ପରିବାରର ସମସ୍ତଙ୍କୁ। ଆର୍ ସେ ସାଙ୍ଗେ ଯେନ୍ ଗଜଲକ୍ଷ୍ମୀ ପୂଜାର ଯେନ୍ ନବଯୁବକ ମୋର ଭାଇ ବହେନ ମାନେ, ମୋର ବଡ଼ ବଡ଼ଖା ମେନ୍ତା ଲୋକ, ମୋର ମା ମାଉସୀ ମାନକୁ ମୁଇଁ ହାତ ଯୋଡ଼ି କରି ପ୍ରଣିପାତ କରୁଛେଁ, ଯେନ୍ ଇଜ୍ଜତ ଟିକେ ଦେଇଛନ୍ ଆଜ୍ଞା। ଔର୍ ବି ଅନେକ ସାମ୍ବାଦିକ ଭାଇ ମାନେ ଥିଲେ, କିନ୍ତୁ ଆମକୁ ନିଜର ଇଚ୍ଛାରେ ନିଜର ହୃଦୟ ଭିତରୁ ଗାଡ଼ି ତକ୍ ଆନି ଛାଡ଼ବାରଟା ଇଥିରୁ ବୋଲିକରି ଆମର ଲାଗି ଆର୍ ଖୁସି, ଗର୍ବ ଆର୍ ଗୌରବର କଥା କିଛି ନୁହେଁ ସେ। ପୁଣି ଥରେ ତାହାକୁ ମୁଇଁ ଧନ୍ୟବାଦ ଦଉଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ। ଜୁହାର ଦର୍ଶକ ବନ୍ଧୁ, ବର୍ତ୍ତମାନ ଆମେ ଆସିକରି ପହଞ୍ଚିଛୁ ଗଜଲକ୍ଷ୍ମୀ କମିଟି ଓ ଅଟଲ ପରିବାର ମିଳିତ ଆନୁକୂଲ୍ୟରେ ଗୁଟେ ରକ୍ତଦାନ ଶିବିରଟେ ଅନୁଷ୍ଠିତ ହେଇଯାଇଛେ। ଆଜ୍ଞା ମାନଙ୍କରନୁ ପ୍ରତିକ୍ରିୟା ନେଇକରି ପଚରାମା ଯେ କାଁ କରି ଇଟା କରିଛନ୍, ଉଦ୍ଦେଶ୍ୟ କାଣା, ଲକ୍ଷ୍ୟ କାଣା। ଆପଣ ମାନେ ଦେଖି ପାରୁଥିବେ। ମୁଇଁ ତ ପହଲା ଆପଣ ମାନେ ଯେତ୍କି ଲୋକ ଅଛନ୍ ସମସ୍ତଙ୍କୁ ଧନ୍ୟବାଦ ଦଉଛେଁ, ଯେନ୍ ପୁଣ୍ୟ କାମଟେ ଆପଣମାନେ କରୁଛନ୍, ସେଥିର୍ ଲାଗି ଯାହା ବି ଧନ୍ୟବାଦ ଆମେ ଦେମୁ, ଅତ୍ୟୁକ୍ତି ହେ। ପହଲା ନମ୍ବର ଆମର ଭଉଣୀ ଜଣେ ଅଛନ୍, ତାଙ୍କର ପରିଚୟ ତ ମାଗବାର କେ ନାଇଁ ପଡ଼େ, ଫେର ବି ଆପଣଙ୍କର ସାମ୍ନାରେ ଆମେ ମାଗି ନେମୁ। ମ୍ୟାଡମ, ଆପଣଙ୍କର ପରିଚୟ ଟିକେ ଦେବେ। ମୁଇଁ ସମାଜସେବୀ ସଂଘମିତ୍ରା ପଟେଲ, ଇହାଦେ ମୁଇଁ ଅଟଲ ପରିବାରର ସମସ୍ତଙ୍କର ଭଉଣୀ ହିସାବରେ ମୁଇଁ ଆପଣଙ୍କୁ କହିବି। ଆଚ୍ଛା, ଇ ଯେନ୍ ଆଜିର ରକ୍ତଦାନ ଶିବିରଟା ଅନୁଷ୍ଠିତ ହେଇଛି, ଆଜ୍ଞା। ଏଟା କେନ୍ ଅନୁକୂଲ୍ୟରେ ହେଇଛେ? ଲୋକ୍ ଯେନ୍ ଆମର ଭାଇ ଜୁତିଆ ହେଇସେ କରସନ୍, ଦୁର୍ଗା ପୂଜାରେ କରସନ୍, ଆଜ୍ଞା। ଏଟା କେନ୍ ହିସାବେ ହେଇଛେ? ଆଜ୍ଞା, ଏଇଟା ଆମର ଉତ୍ତମର ଗଜଲକ୍ଷ୍ମୀ ପୂଜା ଉଦ୍ଦେଶ୍ୟରେ ହେଇଛେ। ଆଉ ଯେନ୍ଟା କି ଆମର ଯେ ମେନ୍ ହେଡ୍ ଅଛନ୍ ଶିବାଜୀ ପଟେଲ, ତାଙ୍କର ଇଏରେ ହେଇଛେ। ସେ ସବୁବେଲେ ଚାହେସନ୍ ଯେ ଲୋକଙ୍କର ସବୁବେଲେ ଆମେ କେନ୍ତା ଜୀବନ ବଞ୍ଚେଇ ପାରମା, ପ୍ରତ୍ୟେକ ମୋମେଣ୍ଟରେ ସେ ଚାହେସନ୍ ଯେ କାହାରିର ଅସୁବିଧା ନାଇଁ ହଉ ବୋଲିକିରି, ଆଉ ସେଟା ଭାବିକରି ସେ ଇ ଜିନିଷଟା ମାନେ ଇଏ କରିଛନ୍। ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ପ୍ରଫୁଲ୍ଲ ପ୍ରଧାନ, ଅଟଲ ପରିବାରର ଜଣେ ଟ୍ରଷ୍ଟି। ଆପଣ ଯେନ୍ ରକ୍ତଦାନ ଶିବିରଟା ଅନୁଷ୍ଠିତ କରିଛନ୍, କେତେ ୟୁନିଟ ହେବାର ତ କଲେକ୍ସନ ହେବା ବୋଲିକିରି ଆପଣଙ୍କର ଚିନ୍ତାଧାରା ଅଛି? ଆମେ 400 ପ୍ଲସ୍ କରମୁ ବୋଲି ଟାର୍ଗେଟ ଧରିଛୁ। ଏବେ 150 ହେଇଗଲାନ 1.5 ଘଣ୍ଟାରେ। ଆଜିର 1 ବଜେ ତକ୍ କେତେ ହେଇଗଲାନ? 150, 162। 162 ୟୁନିଟ ବ୍ଲଡ କଲେକ୍ସନ ଅଲରେଡି ହେଇ ସାରିଲାନ। ଆର୍ ଆପଣଙ୍କର ଲକ୍ଷ୍ୟ ଅଛେ 400 ୟୁନିଟ। ମୁଇଁ ଭାବୁଛେଁ ଆଜ୍ଞା, ଯେନ୍ ମାନେ ବି ଦେଖୁଛନ୍ ଯେ ଓଡ଼ିଶାରେ ହୁଏତ 400 ୟୁନିଟ କେନ୍ସି ଜାଗାରେ କଲେକ୍ସନ ହେଇଥିବା କି ଯେ କିଏ ଜାନେ। କଲେକ୍ସନ ଦାତା ଆଜ୍ଞାକୁ ବି ମା ବୀଣାପାଣିଙ୍କର ଅଶେଷ ଆଶୀର୍ବାଦ ରହୁ। ଆଜ୍ଞାଙ୍କର ପରିଚୟ ଟିକେ ମାଗମା, ଆପଣଙ୍କର ପରିଚୟ ଟିକେ ଦେବେ। ମୋ ନାଁ ଶଙ୍କର ପଟେଲ, ଅଟଲ ଚାରିଟେବଲ ଟ୍ରଷ୍ଟର ଗୁଟେ ଟ୍ରଷ୍ଟି। ମେମ୍ବର ଅଛନ୍। ତ ଆପଣଙ୍କର ଲକ୍ଷ୍ୟ କାଣା ରହୁଛେ? ସମାଜ କି ଯେନ୍ ମାନେ ଦେଖୁଛନ୍ ତାହାକୁ ବାର୍ତ୍ତା କାଣା ଦେବେ? ବାର୍ତ୍ତା ବୋଇଲେ ଆଗକେ ଆମର 400ରୁ, ଇଟା ତ ଆମର 400 ପ୍ଲସ୍ କର୍ମା ବୋଲିକରି ଭାବୁଛୁଁ। ଆରେ ଟାଇମରେ କଲେ 500 ପ୍ଲସ୍ କେନ୍ତା କରି ହେବା, ହେ ହିସାବରେ ଗୁଟେ ଆମେ ଟାର୍ଗେଟ ବନାମୁ। ଆଉ ଇ ରକ୍ତ ଦେଇକରି ଆମେ ଯେନ୍ ଜୀବନ ବଚଉଛୁଁ, ବଚାବାର୍ ଲାଗି ଚେଷ୍ଟା କରୁଛୁଁ, ହେତା ଲାଗି ଆମେ ଇଟା ଆଜି ମାନେ 400 ପ୍ଲସ୍ କର୍ମା ବୋଲିକରି ହିସାବ। ରକ୍ତଦାନ ଟା ମହତଦାନ, ଇ ବିଚାରଧାରା କେ ନେଇକରି ଲୋକଙ୍କର ରକ୍ତ ଅଭାବ ଲାଗି ଜୀବନଟା ନେଇ ଯାଉ, ଇ ବିଚାରଧାରା ରହୁଛେ। ଆପଣଙ୍କର ପରିଚୟ ଟିକେ ଦେବେ ଆଜ୍ଞା। ଆଜ୍ଞା, ମୁଇଁ ଶିବାଜୀ ପଟେଲ, ଅଟଲ ଚାରିଟେବଲ ଟ୍ରଷ୍ଟର ପ୍ରେସିଡେଣ୍ଟ। ଘରଟା ଭୁକ୍ତା ଆଜ୍ଞା। ଆପଣ ଏନ୍ତା ରକ୍ତଦାନ ଶିବିର କେତେକ ଜାଗାରେ ଅନୁଷ୍ଠିତ କଲେ ଆର୍ କେତେ ହେଲାନ ଆଜ୍ ଦିନ ତକ୍? ଆଜ୍ଞା, ଆମେ ପହଲା ତ ଅଟଲ ଚାରିଟେବଲ ଟ୍ରଷ୍ଟ ବାବଦରେ କହବା ଲାଗି ଚାହିଁମି। ଅଟଲ ଚାରିଟେବଲ ଟ୍ରଷ୍ଟ ଆମର ଗଲା ଅକ୍ଟୋବର 2024ରେ ହିଁ ପ୍ରତିଷ୍ଠା ହେଇଥିଲା। ଇ ଅକ୍ଟୋବରରେ ଇଟା ଜଷ୍ଟ ବର୍ଷେ ହଉଛେ। ଇ ବର୍ଷେ ଭିତରେ ଇଟା ଆମର 3 ନମ୍ବର ବ୍ଲଡ କ୍ୟାମ୍ପ ହେ। ପହଲା ଯେନ୍ ବ୍ଲଡ କ୍ୟାମ୍ପଟା ଆମେ କରିଥିଲୁ, ସେଥିରେ ଆମର 104 ୟୁନିଟ ହେଇଥିଲା, ଯେନ୍ଟା କି ଅମାଭନା ବ୍ଲକର ରେକର୍ଡ ହେ। ସେକେଣ୍ଡ, ଆକ୍ଚୁଆଲି ଯେନ୍ କ୍ୟାମ୍ପଟା କରିଥିଲୁ ଆମେ, ଗୁଟେ ମୋର୍ ନିଜର ଭେନେଇ ଏକ୍ସପାୟାର କରି ଯାଇଥିଲେ। ତ ସେନୁ ଆମେ ଭାବଲୁ ଯେ ବହୁତ ଜଣ ଆସବେ ଆଉ ବହୁତ ଇଚ୍ଛୁକ ବି ଥିବେ। ଭେନେଇଙ୍କର କାରଣ ଜୀବନଟା ଆକ୍ସିଡେଣ୍ଟରେ ପଲେଇଗଲା। ଆଜ୍ଞା। ବୋଇଲେ ଆମେ ଭାବଲୁ ଯେ କିଛି ନାଇଁ ହେଲେ ବି ଯେତେ ଲୋକ ଆସବେ, କିଛି ତ ୟୁନିଟ କଲେକ୍ଟ ହେଇଯାଉ, ସେଥିର୍ ଲାଗି ଆମେ ବିଶେଷ ପ୍ରଚେଷ୍ଟା ନାଇଁ କରି, ରିକ୍ୱେଷ୍ଟ ନାଇଁ କରିଥି, ଫିର ବି 43 ୟୁନିଟ ସେନୁ ବି ହେଇଥିଲା। ଆପଣଙ୍କୁ କେତେ ବୟସ ହେବାନ? ମତେ 44 ଆଜ୍ଞା, 44। 44 ବୟସ ଭିତରେ କେବେ ଫେସ୍ କରିଛନ୍ 400 ୟୁନିଟ ବ୍ଲଡ କଲେକ୍ସନ କରବାରଟା? ମୁଇଁ ନାଇଁ ଶୁନି ଆଜ୍ଞା, ଶୁନିଛେଁ ଗୁଟେ ଜିନିଷ ଖାଲି, ଅତାବିରାରେ 336 ୟୁନିଟ ହେଇଥିଲା ଆମର ବରଗଡ଼ ଡିଷ୍ଟ୍ରିକ୍ଟ। ସେହି ଅତାବିରାର ବି 44 ବର୍ଷର ଅଭିଜ୍ଞତା ଭିତରେ ଆଜ୍ ରେକର୍ଡ ଭାଙ୍ଗବାର ବିଚାରଟେ କରିଛେ ଉତ୍ତମ ଗାଁ। ଆପଣ ମାନଙ୍କର ସମସ୍ତଙ୍କର ପ୍ରଚେଷ୍ଟା, ଅକ୍ଳାନ୍ତ ପରିଶ୍ରମ ବଳରେ, ଯେନ୍ଟା କି ପ୍ରଫୁଲ୍ଲ ବାବୁ କହୁଥିଲେ ଆମକୁ ଯେ ଆଜ୍ 8 ଦିନ 9 ଦିନ ହେଲାନ ଆମର ଅକ୍ଳାନ୍ତ ପରିଶ୍ରମ ଚାଲିଛେ। ଯେତ୍କି ବି ଆପଣଙ୍କର ମେମ୍ବର ଆଜ୍ଞା ମାନେ ଅଛନ୍, କେନ୍ ଆଜ୍ଞା ମାନେ ଆର୍ କିଛି କହେବାର କେ ଚାହୁଁଛନ୍? ଆପଣ କିଛି ଆପଣଙ୍କର ପରିଚୟ ଟିକେ ଦେବେ ସାର୍। ମୋ ନାଁ ଜୟନ୍ତ ପ୍ରଧାନ, ମୁଇଁ ବିଲେଇଗଡ଼ର। ଏଇଟା ଆମର ଅଟଲ ପରିବାରର କାର୍ଯ୍ୟକର୍ତ୍ତା ଗୁଟେ। ତ ଆମର ଖାଲି ଏଇଟା ଗୁଟେ ଉଦ୍ଦେଶ୍ୟ ଯେ ଖାଲି ସେବା, ମତଲବ ସେବା, ଆମର ଖାଲି ହେତି ଉଦ୍ଦେଶ୍ୟ। ସମାଜ କେ ଯେନ୍ ଅଡିଏନ୍ସ ଦେଖୁଛନ୍, ଦର୍ଶକ ମାନେ ଦେଖୁଛନ୍, ତାହାକୁ ବାର୍ତ୍ତା କାଣା ଦେବେ ଏଇ ମାଧ୍ୟମରେ? ବାର୍ତ୍ତା କାଣା, ସମସ୍ତଙ୍କୁ ଆମକୁ ଗୁଟେ ଇଟା ଏ ଯେ ସମସ୍ତଙ୍କୁ ଖାଲି ସେବା, ସେବାରେ ଯେତ୍କି ଆମକୁ ସନ୍ତୋଷ ମିଳୁଛେ, ଅଲଗା କିଛିରେ ନାଇଁ। ରକ୍ତର ଅଭାବ ଲାଗି କାହାରିର ଜୀବନ ନାଇଁ ଯାଉ। ହଁ। ଆଚ୍ଛା, ରକ୍ତ ଦେଲେ ଯେନ୍ ଲୋକଙ୍କର ଗୁଟେ ମନୋବୃତ୍ତି ରହୁଛେ ଯେ ବ୍ଲଡ ଦେଲେ ଶରୀର କମ ହେଇଯିବା କି କେନ୍ସି ଅସୁବିଧାରେ ପଡ଼ମୁ ବୋଲି ଯେନ୍ ଭାବୁଛନ୍, ସେ ଆଜ୍ଞା ମାନଙ୍କର ଉପରେ ଆପଣଙ୍କର ବାର୍ତ୍ତା କାଣା ରହେବାର ଆଗରୁ ଆପଣଙ୍କର ପରିଚୟ ଟିକେ ଦେବେ ଆର୍ କହିବେ ଆଜ୍ଞା। ସମସ୍ତଙ୍କୁ ନମସ୍କାର। ମୋର୍ ନାଁ ପ୍ରକାଶ ଭୋଇ, ଗଜଲକ୍ଷ୍ମୀ ପୂଜା କମିଟିର ସଭାପତି। ଆମର ଆଜି ପୂଜା କରବାର ଆଜି 7 ନମ୍ବର ଦିନ ଏ, 12 ନମ୍ବର ବର୍ଷର ଏଇଟା 7 ନମ୍ବର ଦିନ ଏ, ଯେନ୍ଟା କି ଆମେ ସାଂସ୍କୃତିକ କାର୍ଯ୍ୟକ୍ରମ କଲା ସାଙ୍ଗେ ସାଙ୍ଗେ ସମାଜର ସେବା କରବାର ଉଦ୍ଦେଶ୍ୟ ନେଇକରି ଆମେ ରକ୍ତଦାନ ଶିବିରଟା କରିଛୁଁ। ତାର ସାଙ୍ଗେ ସାଙ୍ଗେ ଆମେ ବୁଢ଼ା ବୁଢ଼ୀ ମାନଙ୍କର ଲାଗି ଗୁଟେ ଚକ୍ଷୁ ପରୀକ୍ଷାର ବି ବ୍ୟବସ୍ଥା କରିଛୁଁ। ଆମେ ଏ ବର୍ଷ ପହେଲା ଥର ଲାଗି ଆମେ ବ୍ଲଡ କ୍ୟାମ୍ପ କରିଛୁଁ। ଆଉ ଏଥି ଅଟଲ ଚାରିଟେବୁଲ ଟ୍ରଷ୍ଟର ସହଯୋଗ, ତାର ସାଙ୍ଗେ ସାଙ୍ଗେ ଆମର ଗଜଲକ୍ଷ୍ମୀ ପିଲାଙ୍କର ସହଯୋଗ ମିଳିତ ହେଇକରି ଆମେ ବରଗଡ଼ ଜିଲ୍ଲାର ରେକର୍ଡ ଭାଙ୍ଗବାର୍କେ ଯାଉଛୁ। ଗୁଟେ ନବଯୁବା ପିଲାଟେ, କମ ବୟସର ପିଲାଟେ, ତାକର ପରିଶ୍ରମ ବଲରେ ଗୁଟେ ସଭାପତି ଆସନ ସେ ଅଧିଗ୍ରହଣ କଲା ପରେ ବି ଆଜ୍ ସମାଜକେ ଯେନ୍ ବାର୍ତ୍ତାଟେ ଦେଇଛନ୍ ବ୍ଲଡ ଡୋନେସନ କ୍ୟାମ୍ପ ଜରିଆରେ, ଯେ ଆପଣମାନେ ବି ରକ୍ତଦାନ ଦେବାର୍କେ ଆଗକେ ଆସୁନ୍। ଆର୍ ମୁଇଁ ଆଉର୍ ଥରେ ରିପିଟ କରିକିରି ରଖମୁ ଆଜ୍ଞା, ଯେ ଆମର ସାମନାରେ ଯେନ୍ ଅଛନ୍ ଭଉଣୀ ଜଣକ, ସେ ହଉଛନ୍ ଜଣେ ଶ୍ମଶାନ ବନ୍ଧୁ। ଲୋକଙ୍କର ସହଯୋଗ ସହାନୁଭୂତି କରବାର୍କେ ସମାଜର ହିତ ଲାଗି ତାକର ଜୀବନକେ ଉତ୍ସର୍ଗୀକୃତ କରି ନେଇଛନ୍। ଯେନ୍ଟା କି ମୁଇଁ ଭିତରେ ଦେଖୁଥିଲି, ଜଣେ ବ୍ଲଡ ଦେଲା ପରେ ବେହୋଶ ହେଇଗଲେ, ନିଜର ହାତେ ବୋହିକରି ଆନୁଥିଲେ। ଆପଣମାନଙ୍କୁ ସମସ୍ତଙ୍କୁ ଆଜ୍ଞା, ମୁଇଁ ସବୁନୁ କହେସି, ଅନ୍ କ୍ୟାମେରା କହୁଛେ, ସାମ୍ବାଦିକତା କରବାର ସାଙ୍ଗେ ସାଙ୍ଗେ ଆମର ମାନବିକତା ବେଶୀ ରହିବାର କଥା। ସାମ୍ବାଦିକତା କମ ରହୁ ତ କମ ରହୁ। ଇଟା ବିଷୟ ହଉଛେ ମୋର ଆଡୁ, ମୋର ଚ୍ୟାନେଲ ଆଡୁ ଆପଣମାନଙ୍କୁ ସମସ୍ତଙ୍କୁ, ଭଉଣୀକେ ବି ମା ସରସ୍ୱତୀ ବୀଣାପାଣି 33 କୋଟି ଦେବାଦେବୀଙ୍କର ଆଶୀର୍ବାଦ ରହୁ। ଏନ୍ତା ସମାଜର ହିତ ଲାଗି ଆପଣମାନଙ୍କର ମନଟା ସବୁବେଲେ ସମାଜର ଆଗକେ ରହୁ। ଆପଣମାନଙ୍କୁ ସମସ୍ତଙ୍କୁ ହାତ ଯୋଡ଼ିକିରି ଆମେ ପ୍ରଣିପାତ କରୁଛୁ ଆଜ୍ଞା। ଜୟ ଶ୍ରୀରାମ। ବହୁତ ସୁନ୍ଦର କାର୍ଯ୍ୟକ୍ରମ। ପୁରାପୁରି ଭାବରେ ଶିବାଜୀ ଭାଇ ଏବଂ ତାଙ୍କର ଟିମ୍ ଲାଗିକରି ଗୁଟେ ସୋସିଆଲ ୱାର୍କର ଆଜି ନିଦର୍ଶନ ପ୍ରଦାନ କରିଛନ୍। ବରଗଡ଼ରେ, ପୁରା ବରଗଡ଼ ଜିଲ୍ଲାରେ ସବୁଥିରୁ ବ୍ଲଡ ଡୋନେସନ ଯେନ୍ ହେସି, ସବୁଥିରୁ ବଡ଼ କ୍ୟାମ୍ପ କରିଛନ୍, ସେଥିର୍ ଲାଗି ତାହାକୁ ବି ଧନ୍ୟବାଦ ଦଉଛେଁ। ଖାଲି ଇ ଅଞ୍ଚଳ ନୁହେଁ ସେ, ଆପଣଙ୍କର ବ୍ଲଡ ଲାଗି ମତେ ଲାଗୁଛେ ଯେ ପୁରାପୁରି ଭାବରେ ବରଗଡ଼ ଜିଲ୍ଲା ଉପକୃତ ହେବା। ଏବଂ ମୁଇଁ ତ ଧନ୍ୟବାଦ ଦେବା ଚାହିଁବି ଯେ ଆପଣମାନେ ଖାଲି ଇ ଅଞ୍ଚଳର ନାଁ ବଢ଼ି ଆମର ସମସ୍ତଙ୍କର ମାନ ବଢ଼ିଛନ୍, ମେହନତ କରିଛନ୍, ସମସ୍ତଙ୍କର ଗର୍ବ ଗୌରବ କରିଛନ୍, ସେଥିର୍ ଲାଗି ଧନ୍ୟବାଦ ଦେବାକେ ଚାହିଁବି। ଆମ ସମସ୍ତଙ୍କର ଗର୍ବ ଆପଣ ବଢ଼େଇଛନ୍।